ହ୍ୟାଲୋ, ନମସ୍କାର, ମୁଇଁ ହଉଛେ ଆପଣମାନଙ୍କର ଅଞ୍ଜଲି। ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଟୁନି ଅଫିସିଆଲ୍ କେ। ଆଜି ମୁଇଁ ଲାଲ୍ ଶାଢ଼ୀ ଗୁଟେ ପିନ୍ଧିଛେଁ। ଲାଲ୍ ଶାଢ଼ୀ ପିନ୍ଧି ଆଇବୁ ବୋଲି ଦିଲ କରୁଛି ଯିବା। ହେଥିର୍ ଲାଗି ଶାଢ଼ୀ ପିନ୍ଧିଛେଁ, ଲାଲ୍ ଶାଢ଼ୀ ଗୁଟେ। ଆର୍ କେନ୍ତା ଦିଶୁଛେଁ ଦେଖ, ଆପଣମାନେ କମେଣ୍ଟ କରିବାର କହିବେ ମୁଇଁ କେନ୍ତା ଦିଶୁଛେଁ ଯେ। ଟନ୍ ଟନା ଟନ୍ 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 ତାରା। ମତେ ତ ଲାଜ୍ ଲାଗୁଛେ ରେ। କାଣା କହିବି ବୋଲି କନଫ୍ୟୁଜ୍ ହେଇଯାଉଛେ। କଥା କହେସି କେ ଖୁଲା ଖୁଲି, ଭଲ୍ ପାଇସି ମୁଇଁ ତମକୁ ବୋଲି, ବିସ୍କୁଟ ସା ତୋର ଚାହନେ ବାଲି। ପିଟି ଦେ ଗାଲ ଗୁଟେ ଚଟକନ୍। ବାପରେ, ପିଟି ଦେ ବୋଲୁଛି ମତେ। ଚାଲ ବୁଆ। ରାସ୍ତା ବାଟେ ଟିକେ ଯାଇ ଦେଖସି, ମତେ ଲୋକମାନେ ଦେଖିଲେ କାଣା ବୋଲବେ ଯେ। ଯିମି କି ନାଇଁ ବୋଲି ଭାବୁଛେଁ, ଟିକେ ଯାଇ ଦେଖସି। ଆମରଟା ସୁଲସୁଲି ରାସ୍ତା ତ, ଯାଇ ଦେଖସି। ଲୋକ୍ ଥିଲେ ପଲେଇ ଆଇମି ବୁଆ, ମତେ ଲାଜ୍ ଲାଗୁଛେ। ଯା ରେ ଯା, ହେନିକି ଯା। ନାଇଁ ବୁଆ, କିଏ ଗୁଟେ ଆବାଜ କଲା ନା। ହେ ଦେ, ଦେ। ନାଇଁ ଗୋ, ବୁଢ଼ା ଅଛି, ମୁଇଁ ନାଇଁ ଯାଏ। ଯିବା ଦରକାର ନାଇଁ, ମତେ ଲାଜ ଲାଗୁଛି। ମୁଇଁ ମୋର୍ ଯିବି ନା, ଶାଢ଼ୀ ପିନ୍ଧିବ, ରାସ୍ତା ଯିବା ନା। ଆରେ ଯାଏସି, ହାଁ? ନାଇଁ ଯା ମୁଇଁ। ବିହା ବି ହେଲା ବୋଲେ ଡ୍ରେସ୍ ପିନ୍ଧମି ଆର୍ ରେମି ଆର୍। ଇନ କାଏମି ଆର୍ ପାଲଟି ପୁଲା ଦେମି ଆର୍ ଶାଢ଼ୀ ଗୁଟେ ପିନ୍ଧମି। ଏଇ ଦିନ ଯା, ଯା, ଛୋ, ଛୋ କରେ। ହଁ, ମୁଇଁ ଯାଏସି, ମୋର୍ ଠାନେ ଗୁଟେ ଭିଡ଼ିଓ ବନାବାର ଅଛି। ପୁନାନି କି ନା ରେ? ଆଜି ଆମର୍ ଘର୍ ଭିତରକେ ଆସ, ଦେଖଉଛେଁ ଆପଣମାନଙ୍କୁ। ଆମର୍ ଘର୍ ଚିଆ ଚାବୁରଲା ସବୁ ଅଛନ୍, ଦେଖୁନ୍। माफ करना, मैंने तुम पर यकीन नहीं किया। ପଲେଇ ଆସ୍ନି, ଏବେ ଭିଡ଼ିଓ ବନାମି ଘରେ। ମୁଇଁ ଇନଷ୍ଟା ନେ ଛାଡ଼ବାର୍ ଅଛେ। ୟୁଟ୍ୟୁବ୍ ନେ ବନେଇ କରି ଅଲରେଡ଼ି ଅପଲୋଡ଼ କରି ସାରନି ନେ, ଦୁଇଟା କି ତିନିଟା ଶୁନି ନା, ବାକି କରି ସାରନି ନେ ଅପଲୋଡ଼, ଆପଣମାନେ ଯାଇକରି ଦେଖିପାରବେ। ଏବେ ମୁଇଁ ଇନଷ୍ଟା ନେ ଭିଡ଼ିଓ ବନାମି, ଇନଷ୍ଟା ନେ ବି ଯାଇକରି ଦେଖିପାରବେ। ଆପଣମାନେ ଦେଖିପାରୁଥିବେ, ଆମେ କେଚକେଚା ଅବସ୍ଥା କରି ଫିକି ଦେଇଛୁଁ। ଖଟ୍ ପଡ଼ିଥିସି ନା, ଆଜି ଭିଡ଼ିଓ ବନାବାକେ ଇଟା ଉଠେଇଛୁଁ। ଆଜି ନା ରିଙ୍ଗ ଲାଇଟ୍ ଲଗାଇଛୁଁ, ନି ଆଜି ଖଟ୍ ଉଠେଇ ଦେଇଛୁଁ। ନାଇଁ ହେଲେ ତ ଖଟ୍ ପଡ଼ିଥିସି ନା, ଯାଉଥିସୁଁ ଟିକେ ବୁଲି କରି ଆଉଥିସୁଁ, ଉଣ୍ଡିକିନା ଶୁଇ ଦଉଥିସୁଁ। ହେଲେ ଖଟ୍ ପଡ଼ିଥିସି ନା, ଆମର୍ ଘରକେ ଯେ। କେତେ ଡରୁଥିମୁ ଯେ ମା, କତରା ଲାଗ୍ସି ଡରବାକେ। ମୁଇଁ ବାହାରକେ ଯାଉଛେଁ ଭିଡ଼ିଓ ବନାବାକେ। ରିଙ୍ଗ ଲାଇଟ୍ ଆନି ଗଲେ ତ ଭିଡ଼ିଓ ବନାମି, ରିଙ୍ଗ ଲାଇଟ୍ ନେ ଚେପାମି ଆର୍ ଭିଡ଼ିଓ ବନାମି। ମୁଇଁ ତ ମୋବାଇଲ୍ ଷ୍ଟାଣ୍ଡ ନାଇଁ ଘିନବାର୍ ତାନେ, ହେଥିର୍ ଲାଗି ରିଙ୍ଗ ଲାଇଟ୍ ନେ ଚେପାମି ଆର୍ ବନାମି। ଜଲଦି ଆ। ଇଟାର ବର୍ଥଡେ ପରେ ଦେଖ, ଇଟାକେ ୱିଶ୍ କରବ। ଦେଖ କେନ୍ତା ହେଲା। ମିତା ରେ। ଆରେ। ଇଟା ନେ ପୁରା ପଇସାର କିଛି କମି ନାଇଁ ନା, ଦେଖି ପାରୁଥିବ। ପଇସା ରିଚାର୍ଜ କରବା କିଛି ଅଛି। ଆର୍ ବି ନୂଆ ରିଚାର୍ଜ ନାଇଁ କଲେ ହେବା। ଏରି। ଲିଭି ଯାଉଛେ। ଲିଭି ଗଲେ ମତେ କେନ୍ତା ଗୋଟେ ଲାଗି ଯାଉଛେ। ଆରେ। ଛନ୍ ଛନିଆ ପ୍ରଜାପତି ମିଲିଛେ ମେରା ପସରା, ଛନ୍ କିନ୍ଦିକି ମନ କରୁଛୁ ଯାରେ। ଇଟା ନାଇଁ ହୁଏ, ଇଟା ନାଇଁ ସେ କପଡ଼ା। ହେ ଦେ, ହେ ଦେ, ବେଟିଆ ନେ, ହେ ଦେ, ଟୁଆଲ ହେ ଦେ। ଯାରେ ଯା। ଏ, ହେ ଦେ ଟୁଆଲ। ଆମର ଶାଢ଼ୀ इतनी सुंदर है, मैं क्या करूँ? ମରି ଯା। ମୋର୍ କିଏ ଭିଡ଼ିଓ ବନାବା? ଯାହା ମୁଇଁ ଅଲଗା ଘରକେ ଖଟି ଗଲେ ଏନ୍ତା ଶାଢ଼ୀ ପିନ୍ଧି, ମରିଗଲେ ନାଇଁ ପିନ୍ଧା। ଡିଭୋର୍ସ ଦେ ବୋଲନି। ଡିଭୋର୍ସ କି ଡାଇଭୋର୍ସ? ପଡଲା, ଦେଖ। ଆପଣମାନେ ଦେଖି ପାରୁଥିବେ, ମୁଇଁ ମୋବାଇଲ୍ ଷ୍ଟାଣ୍ଡ ଉପରେ ରିଙ୍ଗ ଲାଇଟ୍ ନେ ଲଗେଇ ଦେସି। ଆଡ଼ଜଷ୍ଟ ଯେନ୍ତା କରି ଭିଡ଼ିଓ ବନାଲେ ତ ହେଲା। କେନ୍ତା ଟଚ୍ କରମି? ଇ ମୋ ହାତ ଲୋ ମାଇ, ମୋ ହାତ। ମୁଇଁ କେନ୍ଟା ଯେ କରିଦେମି। ଇଟା କାଁ? ହଁ। ଗୀତ ନି ଚାଲବାର୍ ଯେ। ଖତରା। ଆଗଲି କାଲେ ଯୁଗର୍ ବୁଢ଼ୀ ମାନେ କେନ୍ତା ନାଚସନ୍ ସେ ବିହା ବଜାତି। ଆମ ନାଚି ହସି ହସି ମରି ଯାଇଛେଁ। ଦେଖ ଚାପା। ଖେତ୍ ଖେତ୍। ଭିଡ଼ିଓ ବନାଲା ବେଲେ ଡିଷ୍ଟର୍ବ କରୁଛେ। ବତର କଥା ମାନିକିନା ଭାଗୁଛେ। କଣା ଖାଇବା? ନାଇଁ ଖାଇବା କିଛି ବି। ଆମ ବଡ଼ମା ଦେଖୁଛେ ତୋକେ। ଜୁହାର କର। ପିଲା ତ ଆଇଛେ ମା, ବର୍ଷେ 2 ବରଷ ପରେ। ବର୍ଷେ 2 ବର୍ଷ ପରେ ଆଇଛେ ଗୋ। କେତେ ଆଣିଛୁ? ହଁ, ମକେ ତେଲି ଲୋକ କରୁଛନ୍, ତେଲି ଲୋକ କରିଦେଇଛି। ଚାଲ, ରେଡ଼ି କାଁ? 11 ନମ୍ବର ଥର ଭିଡ଼ିଓ ବନା ଚାଲିଛେ। ରେଡ଼ି କାଁ? ହେଲା। ମତେ ଖୁବ୍ ରାଗ ଲାଗିଗଲା। ଦେଖ, ଦେଖ। କେତେ 11 ନୁ, ଏଇଟା 12 ନା? ହଁ, ଚାଲ, ହେଲା ଗା? ଶାଢ଼ୀ ପିନ୍ଧେ ଦେ, ସରକା ଦଉଛି। ହେଲା ଗା? ହେଲା ବୋଲେ ଓକେ କରମି। ହେଲା ଗା? ହେ, ତୋର୍ ମଥାମଣି ଉଲ୍ଟି ଯାଇଛେ। ହେଇଛେ ନା, ନାଇଁ କାଟନା। ହେଇଛେ ନା, ଏଇଟା 15 ନମ୍ବର ହେବା। ନାଇଁ, ଏଇଟା ଲାଷ୍ଟ, ନହେଲେ ନାଇଁ ବନେ। ଆରେ, ରିଙ୍ଗ ଲାଇଟ୍ ଧରମି, ଆଡ଼େ ଫିକିଦେମି। ହେଲା ଗା? ପୁରା ସେ ଚୁନି ବଗର୍ତ୍ତି ନାଚଲା ଏନ୍ତା ନାଚବୁ। ଚୁନି ବଗର୍ତ୍ତି ନାଚଲା ଏନ୍ତା। ଅନ୍ କରନି? ହେଇଛେ ନା ବାବୁ ଏଛେନ୍? ହେଲା ନା? ଆର୍ କାଟଲୁ ବୋଲେ ପିଟମି ଏଛେନ୍। କେତେ ଥର କାଟଲା ନା ଦେଖ। ହେଇଛେ କାଁ? ହେନ୍ତା ବି ରିସା ହଉଛୁ ଆରୁ। ଓ। ଆଙ୍କ ଗାଁ। ଜାନେ ଯା ତୁଇ ତୋର ଚେହେରା। ଏଟାକେ ଚୁନି ବଗର୍ତ୍ତି ଏନ୍ତା ନାଚୁଛେ। ମତେ ଚୁନି ବଗର୍ତ୍ତି ବୋଲଛନ୍ ଆରୁ ଡଣେ କେନ୍ତା କରି ନାଚୁଛନ୍ ସେ ରାଧା, ରିଙ୍କି ରାଧା କେନ୍ତା ନାଚସି, ନାଇଁ ବୋ କକା, ରିଙ୍କି ରାଧା। ହଁ ନା ରେ, ମତେ କାଁ ଗୀତ ଗୋଟେ ଗାଇସିନୁ? ହଁ। ତୁଇ ଦିନେ କି ଦୁଇ ଦିନ ଖାଲି କରିଥାଉ। କି ଦୁଇ ଦିନ ଖାଲି କରିଥାଉ ଟିଙ୍ଗା ଗୋ ମାମୁଁ। ତୁଇ ଦେଖୁଥିବୁ ଗା, ତୁଇ ପୋଷୁଥିବୁ ଗା। ତୋର ପରା ପିଲା ଗୁଟେ କରମି ସେଟିଂ। ତୋର ବେନି ଘସକି ଗଲା ନା ଇଆଡ଼େ। କାଁ କରମି, ଆଉ ଯାଇ ଦେଇଛେ। ବାନ୍ଧି ଜାମୁ ତାଲେ ବନା ତୋର। ଏ ଦେ, ନାଇଁ, ସବୁ ଡୁପ୍ଲିକେଟ୍। ଭିଡିଓ ଗୋଟେ ବନା। ଏ, ଚାଲ, ତ ଜାମୁ ଡାଲ ବନା। ଏ ଫଟୋ ଗୋଟେ ଘିଚି ହେସି ରେ ମୁଇଁ। ଶାଢ଼ୀ ପିନ୍ଧି ଗଲେ ସୁନ୍ଦର ମାଟ। ଶାଢ଼ୀକୁ ସଜେଇ ରଖେ। ବିଆ କରିଛେ ଆଜ୍ଞା। ଛାଡ଼, ଛାଡ଼। କେନ୍ତା କରୁଛ? ନାରୀକୁ ସଜେଇ ରଖେବ। ଆଗୋ, ଶୁନ, ସେଇ ମାଇକି ମାନେ ଖୁବ୍ କାଣା, ମୋବାଇଲ, ଟିଭି ମାନକେ ବାହାରିବେ ଶାଢ଼ୀ। ନାରୀକୁ ସଜେଇ ରଖେ। ସାଦା ଶାଢ଼ୀ। ମହାକାଳୀ ଶାଢ଼ୀ ବଲ୍। ହଏ, ହଏ। ଶାଢ଼ୀ, ନାରୀ ସଜେଇ ରଖିଲା, ତାପରେ ଏ ଶାଢ଼ୀ। ଆରେ ଲଗେଇ ହେସି ମିତା ଦେ। ନାଇଁ ପାରେ। ମୁଇଁ ପାରମି। ମୁଇଁ ଇଟା ପିନ୍ଧିଛେଁ, ହେଲେ ମତେ ପାରସି ଆଜ୍। କାଟି ଦେଇଛେ ମତେ, ଫଟୋ ଗୁଡ଼ା ଘିଚି। ଫଟୋ ଘିଚି ଦେମି, ବନା, ଜଲଦି ବନା। ନାଇଁ, ନାଇଁ, ଘିଚି। କରେ। ଆଜିର ଭିଡିଓ ତ ନା, ତ ଆଜିର ଭିଡିଓ ତ କରିକିନା ମୁଇଁ ଆପଣମାନଙ୍କୁ ବିଦାୟ ନଉଛେ। ନେକ୍ସଟ ବ୍ଲଗ ଭିଡିଓ ଦେଖା ହେମା। ଟାଟା, ବାଏ ବାଏ, ଜୟ ଜଗନ୍ନାଥ।